ଅଲାଜୁକ ପିଲା, ଇଜ୍ଜତ ସରମକେ ବୁଡ଼ଉଛୁ ଇଟା। କେନ୍ତା ପ୍ରେମରେ? ସିଏ ମୋ ସ୍ତ୍ରୀ, ମୁଁ ଯାହା କଲି, ହଁ। ତୁମର କଣ୍ଟା ଗଲା। ଇଟା ତମର ଫ୍ୟାମିଲି ସ୍ତ୍ରୀ ହେବାର ଲାଗୁଛେ। ଆବେ! କୁରନଟେ ଏକା ସଙ୍ଗେ ସ୍ତ୍ରୀ ବୋଲଛ। ଇ ଗାଁ ବାଲେକର ଲାଗି ବି ଫ୍ରି ପାରେ ତୋର ସ୍ତ୍ରୀ। ଚୁପ୍ କର। କେସେ ଏତ୍କି ଲୋକର ଭିତରେ ଦେଖୁଛୁ? ଆରେ, ତୋର ଘରକେ ନେତୁ, ତୋର ସ୍ତ୍ରୀକେ ତୋର କୁଲେ ବସାତୁ ଆରୁ ପ୍ୟାର କରତୁ। ଶଳା, ଇ ଗାଁର ମଝା ନେ ଏଲୁ ଆର୍ ଇଟା ପ୍ୟାର କରୁଛୁ। ଇ ଗାଁର ଲୋକକେ ନେଇ ଶିଖଲା ଯେ ଶିଖେଇ ଆସିଛୁ। ଇଟା ଅସନାକେ ବଣ୍ଡରେ ଦେତି ରେ। ତାର ସଙ୍ଗେ ଶିଖ ଯା। ଚୁରା ପ୍ରେମ କରଛେ କେହେଲେ, ଆମର ଦିନେ ଆମେ ହେନ୍ତି କଥା ନେଇ ଜାନିଥିମା। ଏବେ ନୂଆ ନୂଆ ଏବର ପିଲାମାନେ ଉତି ଯାଉଛନ୍, ପିଲାମାନେ ଉତି ଯାଉଛନ୍। ଆମେ ଯାହା କଲୁ। ହେଁ, ତୁଇ ଯେନ୍ତା କଲୁ। ହଁ। ଓଏ, ଇଟା ତ ତୋର ବୁଆର ପବ୍ଲିକ ପ୍ଲେସ ନାଇଁ, ଇଟା ତୋର ବୁଆର ଠେକା କଲା ଜାଗା ଏ, ଯେନ୍ତା ବି କରବୁ। ତୋର ବୁଆ ମା ଟେଣ୍ଡର ପକେଇଛେ। ଚୁପ୍ କର। ହଁ? ଚୁପ୍। କେନ୍ତା ଚୁପ୍ ପଡ଼ବି ରେ? କେନ୍ତା ଚୁପ୍ ପଡ଼ବି? ଇଟା କଣ କରିବେ ଆସିଛ? ଇଲାଗେ? ହଁ? ଏ ବୁଆ, ମୋର୍ ନାତେନକେ ସକାଲନୁ ଡଗରେ ଡଗରେ ହରିୟାଣି ଗଲି ନା। କେନ୍ କେନ୍ ଲଗେ ଦେଖା ଦେଖି କଲୁ କି ରେ ବୁଆ? ନା, ମୁଁ ଦେଖିନି। ନାଇଁ ଦେଖବାର। ଏଟା ସେ କେନେ? ସିଏ ମୋ ସ୍ତ୍ରୀ। ଏଟା ତୋର ସ୍ତ୍ରୀ? ହଁ। ହଁ, ଫ୍ରି ନା ଆନିଛୁ କି ପଇସା ପତର ଦେଲୁ ଆର୍ ଆନିଛୁ? ତୋର ସ୍ତ୍ରୀ ହେ କି ଫ୍ରି ହେ ଏଟା? ସିଏ ମୋ ସ୍ତ୍ରୀ। ହଁ, ତୋର ସ୍ତ୍ରୀ। ହଁ। ଇବାର ଛନ ଦେଖା ତ ରେ, ତୋର ମୁହୁଁ ଛନ ଦେଖା। ଏ, ଅଲାଜୁକିଆନ ଟୁକି, ଇବାର ଛନ ତୋର ମୁହୁଁ ଛନ ଦେଖା, ଇବାର ଛନ ଦେଖା। ଏ, ବୁଆ, ତୁଇ କେରେ ନାତେନ? ତୋକେ ମୁଇଁ ସକାଲନୁ ଖୋଜି ଖୋଜି ଇବାଟେ ଘରେ ହରିୟାନ ହେଇଯାଉଛେ। କେନ୍ତାରେ ଆମର୍ ଘରେ ଜିରୋ ପାୱାର ରହୁଛେ ବୋଲଛେ। ଶଲା ଇନଭର୍ଟର ଚଲାଲେ ବି ନିକେ ପୁରା ଭୋଲ୍ଟେଜ ଲୋ ବତଉଛେ। ସବୁ ଭୋଲ୍ଟେଜ ତ ଆସିକରି ଇନେ ହାଜର। ଆର୍ ଘରେ ଜିରୋ ପାୱାର ବଲ୍ବ ନି ଜଲବା। ଦେଖ ତ ହେ ରେ ଅଲାଜୁକିଆ। ତୋକେ ମୋର୍ ଘରେ ରଖିଛେ ଯେ ଇତିର୍ ଲାଗି। ଏ ପିଲା ସଙ୍ଗେ ଏବୁଆର ଲଟର ପଟର, ଲଟର ପଟର ହେବୁ ବୋଲଛେ। ଧର ତ, ପଣ୍ଡରା ବି କେ। ଦେବି, ସାଫ କରିଦେତି ଟୁକିଲକେ। ହେ ରେ ନା ମର୍ଦାନ ଟୁକିଲ ଲୋକର ଇଜ୍ଜତକେ ତୁଇ ବୁଡ଼େଇ ଦେଲୁ ଇଟା। ଆମର୍ ଦିନେ ଏନ୍ତି ନେଇ ହେଇଥିମା ଆମେ। ଇଟା ନୂଆ କରି ଏନ୍ତି ହଉଛନ୍। ହେ ଆମର୍ ପିପେଲ ଗୁଡ଼େନ ବେଇ ସଙ୍ଗେ ମୁଇଁ ସଙ୍ଗଟା ଖଟି ଆନୁ ଯେ ସଙ୍ଗେ ଅଛୁ। ଦେଖ, ଏତକ୍ ଆମେ କିଛି ନି ହେବାର୍ ତା। ଇ ଆମର୍ ଦିନ ଯେ ଦେଖ, କେନ୍ତା ହଉଛେ ଯେ ରକମ ହଉଛେ। ଆରେ। ତମକେ ମୁଁ ତ ଚିହ୍ନି ପାରନି। ମକେ ନାଇଁ ଚିହ୍ନବାର୍? ହଏ, ହେ ପିଲା ସଙ୍ଗେ ଅଛୁ କି ନି ଏବେ, କେନ୍ତା ଚିହ୍ନବୁ? ଚାଲ୍, ଘରକେ ଚାଲ୍, କେନ୍ତା ଚିହ୍ନଉଛେ ଯେ ତୋକେ ଚିହ୍ନବୁ। ତୋର 32ଟା ଦାଁତ ଜାଗାନେ 37ଟା ଦାଁତ ଯଦି ନେଇ ଖୁଲିଛେ ବେଲେ ମୋର୍ ନାଁ ମାଲତୀ ପୁଇ ନି ସେ ରେ। ଚାଲ୍, ଘରକେ ଚାଲ୍। ଦେଖ ତ, ରକମ ହଉଛେ, ମକେ ନେଇ ଚିହ୍ନବାର୍ କେ ହେଲେ। ହଏ ରେ, ନା ମର୍ଦିଆନ, ମୁଇଁ ତୋର ଆଇ ନେଇ ସେ କେ ରେ? ହଁ, ଆଇ ଆର୍ କେ, ଚାରଗୋଡ଼ିଆ ଗାଇ ବାରି ଦିଶଛେ କେ? ଆଇ ତ, ତୋର ଆଇ ମୁଇଁ। ମକେ ନେଇ ଚିହ୍ନଲା ବାରି ହଉଛେ। ତମେ କହୁଛ ତମେ ମୋ ଆଇ? ହେଁ? ହେଲେ ମୁଁ ତ ତୁମକୁ ଦେଖିନଥିଲି। ତୁଇ କେନ୍ତା କରି ଦେଖବୁ? ମୁଇଁ ଜନମ ହେଲା ବେଲେ ତ ତୁଇ ଘରେ ନେଇ ଥିନ, ଆର୍ ତୁଇ କେନ୍ତା କରି ଦେଖବୁ? ଆର୍ ତୋର ପଛେ ମୋର୍ ଜନମ ଏ। ଆର୍ ତୁଇ କେନ୍ତା କରି ଚିହ୍ନବୁ? 2025 ନେ ତ ମୋର୍ ଜନମ ରେ ବେଡ଼ି। ଆର୍ ମକେ ଚିହ୍ନବୁ କେନ୍ତା କରି? ଆଉ ଗୋଟେ କଥା। ହେଁ? ତମେ ତ କହୁଛ ତମେ ମୋ ଆଇ। ହଁ, ମୁଇଁ ତୋର ଆଇ। ତମର ନିଶ ଅଛି? ଇଟା, ଇତାର କଥା ନେଇ କହ ରେ ନାତେନ। ଇ ମେଛାର କଥା ନେଇ କହ। ତୋର ବୁଢ଼ା ଦା ଯେତେବେଲେ ମରିଗଲା, ତୋର ବୁଢ଼ା ଦାର ଜୀବନ ଠିକ୍ ଏନ୍ତି ଯଉଥେ, ଯଉଥେ। ଆର୍ ମୋର୍ ହାତକେ ଧରି କରି ତୋର ବୁଢ଼ା ଦା କହେଲା, "ହଏ ହୋ, ଏ ମାଲତୀ, ଶୁନୁଛ? ତମେ ଯଦି ମୋର୍ ଲାଗି ଜୀବନ ଧରି ନେଇ ପାରବ, ମୁଇଁ ମରିଗଲେ, ବେଲେ ମୋର୍ ଇ ମେଛାକେ ଦେଖି ଦେଖି କରି ତମର ଜୀବନ ଧରବ" ବୋଲି କରି ମକେ ହେଟା ମଲା ବେଲକେ ଦି କରି ଗଲା ରେ ନାତେନ। ହେଥିର୍ ଲାଗି ତାର୍ ମେଛାକେ ମୁଇଁ ଖୁବ୍ ଭଲ୍ ପାଏସି ବୋଲି କରି ଇଟା ମୁହେଁ ମୁହେଁ ଧରି କରି ବୁଲୁଛେ। ଜାନଲୁ, ହେନ୍ତି କଥା ଏ। ତୁଇ ବି ହେ ପିଲାର ମେଛା ଡାଢ଼ି ଯଦି ଫୁଟଲେ ନି ଫୁଟବାର୍ ତା ହୋ। ଭଲ୍ ଯଦି ପଉଛୁ ବେଲେ ଧରି ଧରି କରି ବୁଲବୁ, ବୁଝଲୁ? କେଲା ରେ? ଦେଖିଲ? କେଟା ଦେଖିଲି? ପ୍ରେମ। ପ୍ରେମ ଦେଖବା କଥା ନାଇଁ କହ, ମୋର୍ ନାତେନ୍ ମିଲଲା ରେ ତୋକେ ପ୍ରେମ କରବା ଲାଗି। ପିଲା ଦେଖ ତ, ଇ ଲଗେ ମଜା ରଡ଼େ ଆଲା ଆର୍ ତାର୍ ସଙ୍ଗେ ଛି ଛି ଛା ଛା ଛୋ ଛୋ କରିଦଉଛେ ଯେ। ପ୍ରେମ ଦେଖିଛ, ପ୍ରେମ? ପ୍ରେମ? ହଁ। ତୋର ବୁଢ଼ା ଦାଦା ତ ମଲାଟା 25 ବରଷ ହେଲା ନା, ପ୍ରେମ କେନ୍ତାଟେ ଯେ ସପନ ଏ ବୁଆ ଆମର୍ ଲାଗି। ତାହେଲେ ଦେଖିବା। ଛନେ ଦେଖା ରେ ବୁଆ। ସତରେ? ଆମର ବୁଢ଼ାର କଥା ଛନେ ମନେ ପଡ଼ବା ହେଲେ ଛନେ ଦେଖା। ଠିକ ଅଛି। ଦେଖା, ଦେଖା। କିଏ ଆସିଲା? ଏଟା ମୋର୍ ନାତେନକେ ଆ ବଲବୋ। ଏଇ, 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 ଏଇ। ଆରେ, ଆରେ ନା ମୋର୍ ଟୁରା। ଇ ମୋର୍ ନାତେନକେ ଡାକି କରି ତୁଇ ହେଟା କେ ବୁଦ୍ଧି କରୁଛୁ? ଦେଖ ତ ଗାଲେ ନା ଥଡ଼ା ଥଡ଼ା କରିଦଉଛୁ ଯେ। ତାକୁ ହିଁ ପ୍ରେମ କୁହାଯାଏ। ହେଟା ପ୍ରେମ? ହଁ। ଦେଖ ତ ଶଲା ପକେଇ ଦିଆ ଟୁରା, ଅସନା ଟୁରା। ହେଟା ପ୍ରେମ ଯେ ସେଟା ମୋର୍ ନାତେନର ଗାଲକେ ତୁଇ ଫଟାବୁ ବାର ଲାଗୁଛେ। ନାଇଁ, ନାଇଁ। ଏବେ ଏବେ ମୋର୍ ନାତେନ ଭେସଲିନ ମାଖିଛେ ଆର୍ କେତେ ବଢ଼ିଆ କରିଛେ ନେ, ଶୀତ ମାସେ ନେ ଏଡ଼େ ଏଡ଼େ ଫେଟ୍ ଦେଇଥିଲା ନା ମୋର୍ ନାତେନର ଗାଲ। ପ୍ରିୟା। ଆର୍ ଥରେ ତୁଇ ଫଟା, ଏ? ଆସିଲା। ଆ ବେଲେ ଥେଇ ଆସି। ଆର୍, ଆର୍, ଆର୍ ଚୁମକେ ଆସୁ ରେ। ଦୂରେ ଦୂରେ ଥ, ଦୂରେ ଦୂରେ ଥ, ଛାଡ଼ି କରି। ଦେଖ ତ, ଦେଖ ତ, ଏ ଦେଖ ତ, କେନ୍ ଜାଗାରେ ହାତ ଦେଲା ନା? ଛାଡ଼ ରେ, ଛାଡ଼। ହଏ ରେ, ତୋକେ ଇନେ ଏକା ପୁଟଲା ବାକେ ମିଲଲା। ଚାଲ ଆମର ଲେଟ୍ରିନ୍ ନେ ପୁଟଲା ଚାଲ। ଦେଖ ତ, ଟୁରା ନେ ତ, ଅଲାଜୁକ ବିସର୍ମିଆ। ଆସିଲା। ଆରେ ଆ। ୟାର ସୁରଙ୍ଗ ଚିହ୍ନା ଚିହ୍ନା ଲାଗୁଛି। ସତରେ? ଦେଖିଦେବା। ଚିହ୍ନା ଚିହ୍ନା ଲାଗୁଛେ। ଆସୁନ ଦେଖିବା। ଠିକ ଅଛି। ହଁ।